ହ୍ୟାଲୋ। ହଁ, ହ୍ୟାଲୋ, କିଏ କହୁଛ? ମୁଇଁ ବର୍ଷା କହୁଛେଁ, ତମେ କିଏ? ମୁଇଁ ଚଡ଼କ। ନା ଗୋ, କେନ୍ତା ଅଛ? କାଁଟା ଦେମି? ଏ ଗୋ, କାଣା ଦେମି ଗୋ? ଦେ, ଦେ, ବୋଲୁଛୁ, କଞ୍ଚା ମିର୍ଚା ନାଇଁ ଆନ। ଗିନା ଗିନା କୁସନା, ଚଲ ମୋରେ ଚଖନା। ଆ ବୁଆ, ଗିନା ଗିନା କୁସନା। ଯେଟା କେବେନୁ ପିଉଛ କହ ତ? କେ ଜାନୋ ତମେ ଠକୁଛ, ଖୋବ୍ ଦିନୁ ପିଉଛ କାଏଁ ଯେ? କାଣା ନାଇଁ ନାଇଁ, ଖୋବ୍ ଦିନୁ ପିଉଛ, ମୁଇଁ ଜାନିଛେଁ ନା। ଯେତେବେଲେ ଦେଖିଲେ ବି ଦେ, ହଁ ନେ। ଠକି ଦେନି। ତତେ ଭରସା କରି ମୁଇଁ ସତେ। ମତେ ଆର୍ ଭରସା ନାଇଁ କରନେ, ଲକଡାଉନର ଲାଗି କେନ୍ କୁସନା, କେନ୍ ମଦ ଭାଟି କେନ୍ଟା ନାଇଁ ଚାଲବା, କାଁ କର? ଆ ଦେବୋ, ତୋର ଫୋନ ଆଇଛେ, ଧର୍। हम कुत्तों से बात नहीं करते। ତୋର ବାପା କହୁଛେଁ, ଘୋଡ଼ା ମୁହାଁ, ଆ ଘରକେ। ଭାଇ ରେ, ହେଁ? ବ୍ରେକଅପ୍ ହେଲେ କେନ୍ତା ଲାଗ୍ସି ରେ? ବ୍ରେକଅପ୍ ହେଲେ ଝାଡ଼ା କ୍ଲିୟର ନାଇଁ ଗଲା ଭଲିଆ ଲାଗ୍ସି ଗା। ସିଙ୍ଗଲ ପିଲା ମାନକେ ପଚରାବୁ ଯେ ଆମେ ଜାନମୁ କାଏଁ। କାଁ କରୁଛୁ ରେ? ତୁଇ ନାଇଁ ଜାନି? ମୋଦି ସରକାର କହିଛେ ପରେ, ରୋଡେ ଚାଲବାର୍ ଲାଗି ମନା କରିଛେ ପରେ। Hello, I am Hirakud Dam from Nandankanan University of Ferkagoli ପ୍ରାଥମିକ ବିଦ୍ୟାଳୟ। Who are you? Hello? Hello? ଟୁନକି ମାରିଦେଲା ବାପା। ବାବୁ। ହଁ। ବାବୁ। ହଁ। ମତେ ଦେଖବାର୍ ନି, ଘୁସି ଯା, ଘୁସି ଯା ମୋବାଇଲ ଭିତରକେ। ଇଟା ଲବଡ଼େ ଦେମି କନିଆ, ପବଜି ଖେଲା ବେଲେ ଡିଷ୍ଟର୍ବ କରୁଛୁ ରେ। ବେବି ତୋର ନହକି ଅଣ୍ଟା, ଛାତି ତଳେ ଫୁଟେଇ କଣ୍ଟା, ଉଡ଼େଇ ନଉଛି ମୋ ସେନ୍ସ। ସ୍ଲୋ ମୋଶନରେ ନାଚିବା ଟିକେ ସମ୍ବଲପୁରୀରେ। ପାଗଲି ତୋର ପାଗଲା କଇ। ପାଗଲା ତୋର ପାଗଲି କଇ। ପାଗଲି ତୋର ପାଗଲା ନାଇଁ। ପାଗଲା ତୋର ପାଗଲି ନାଇଁ। ପାଗଲି ହିଁ ତୋର ପାଗଲା ହତେ ନାଇଁ। ତୋର ପ୍ରେମ ମନଲେ ପୁରେ ହବ। ହ୍ୟାଲୋ। ହଁ, ହ୍ୟାଲୋ, କିଏ କହୁଛ? ମୁଇଁ ବର୍ଷା କହୁଛେଁ, ତମେ କିଏ? ମୁଇଁ ଚଡ଼କ।